ହାଇ ଗାଇସ୍, ଇଟା ଆମେ ନାଇଟ୍ ଡ୍ୟୁଟି କରୁଛୁଁ। ଫୁଲ୍ ନାଇଟ୍ ଇଟା ହେବା ଶନିବାର ଦିନ, କାଲକେ ଛୁଟି। ବେଲେ ରବିବାର ଦିନ ଆମେ ଡ୍ୟୁଟି କରିମୁ ବେଲେ ଆମର ସାର୍ଟ ପ୍ୟାଣ୍ଟଟା ଛିଣ୍ଡେଇ ନୁ ହୁଏ ବେଲେ ହେଥିଲାଗି ଆମେ ଶନିବାର ଦିନ ନାଇଟ୍ ଡ୍ୟୁଟି କରିଦେଲେ କାଲକେ ଛୁଟି ହେଇଯିବା। ହେଥିଲାଗି ଇଟା ମୋର୍ ଭଞ୍ଜାଟେ, ଇଟା ମୋର୍ ଦୋସ୍ତ, ସେଟା ସୁରେନ ଭୈୟା, ଇଆଡ଼େ ଟିକେ ହାତ ଟିକେ ହଲେଇ ଦିଅ। ଆଜି ନାଇଟ୍ ଡ୍ୟୁଟି ହେବା। ଭଞ୍ଜା, ଆକ୍ଚୁଆଲି ତୁଇ କାଣା ଖାଇବୁ କହ ତ? ଆମର ମାଲିକ, ଆମର ମାଲିକ। Leg piece. କୁକୁରା ଟାଙ୍ଗ ବି ଖାଇସୁ? ହେଁ? ଜନା ଯାଉଛେ ଯେ ତୋର ଚେହେରା ଦେଖିକିନା। କୁକୁରା ଟାଙ୍ଗ ଖାଉଛୁ ବୋଲି କାନ ଏଟା ତୁଇ ଶାହରୁଖ ଖାନ ଭଳିଆ ଦିଖୁଛୁ। ହେଁ? ବେଲେ ଇଆଡ଼େ ହାଇ ଟିକେ କରିଦେ। ନି ଦେଖିଲେ ବି ଅଧା ବାଟ ବି ଜାନବେ ବୋଲছি ତ। ହେଁ? ତୋର ହସି ଟିକେ ଦେଖେଇ ଦେ ଭଞ୍ଜା। ଯେ କେତେ ପିସ୍ ମାରଲେନ ଭଞ୍ଜା? ଠିକ୍ ଅଛେ ଭଞ୍ଜା, ତୁମେ ଲେଗ୍ ପିସ୍, ଗୋଡ଼ ମୁଡ଼ ଜାଣା ଖାଇବ ତାଣା ଦିଆ ହେବା, ବାକି ନାଇଟ୍ ଡ୍ୟୁଟି କର। ତୁମେ ଯେ ଦୋସ୍ତ କାଣା ଖାଇବ? ଚିକେନ ରାଇସ୍, ଦୋସା, ଇଡଲି। ଆର୍ କିଛି ନି ଖାଅ? ହେ, ସବକେ ଖାଇବୁ। ଖାଲି ଚିକେନ ରାଇସ୍ ଆର୍ ଦୋସା ଇଡଲି ଖାଇଲେ ହେବା ଭୈୟା? ଆର୍ ବେଗନ ଭଜା ନି ଖାଉ। ତୁମେ ଖାଇବ। ଆଜି ତ ନାଇଟ୍ ଡ୍ୟୁଟି, ନାଇଟ୍ ଡ୍ୟୁଟି ଦିନେ ତୁମେ ଚିଲି ଫିଲି ଖାଅ। ହେଁ? ହଁ, ବୋଲେ କାଣା ଖାଇବ ସିନେ? ଦୋସା ଇଡଲି ବୋଲ ଖାଲି। नहीं, ଆମେ ଖାଏଗା ଅଣ୍ଡା ଭାତ, ଜିନ୍ଦାବାଦ। ଅଣ୍ଡା ଭାତ ଜିନ୍ଦାବାଦ। ନାଇଟ୍ ଡ୍ୟୁଟି କରୁଛେ ଆର୍ ଅଣ୍ଡା ଭାତ ଖାଇବ ହୋ। ଚିକେନ ଗଲା, ମଟନ। ଚିକେନ ଗଲା, ମଟନ ଗଲା। ଅଣ୍ଡା ବି ନି ଖାବାର କଥା। ନାଇଁ, ଅଣ୍ଡା ନି ଖାଇଲେ ବି ତାର ମାନେ ଏନ ତ ଦେଶୀ ନି ମିଲେ ବେଲେ ତୁମର ଲାଗି କୁତୁ ପରଟା। ହଁ, ପରଟା ଖାଲି ଖାଇବା, ମାଂସ ଜିନିଷ ନି ଖାଇବା, ଔଷଧ ଜିନିଷ। ମାଂସ ଜିନିଷ ନି ଖାଅ। ଏଟା ଇ ମାଂସ ଫାଂସ ବି ଖାଇଲେ ବି ଭଲ୍ ନାଇଁ ସେ, ତୁମେ ହେଥିଲେ କୁକୁଡ଼ା ଫୁକୁଡ଼ା ନି ଖାଅ। ହେଥିର୍ଲାଗି ଏଇଟା ତୁମର ଦେହ ପାଏନ୍ ବି ଭଲ୍ ନାଇଁ। ତୁମେ ସେଟା ଖାଅ, ଫଲ୍ ମୂଲ୍ ଖାଅ, ଫଲ୍ ମୂଲ୍, ଅମରୁଦ। ଖାଏଗା, ଖାଏଗା, ଇଏ ପଇସା ଦେଲେ ଖାଇବ। କାଁ ହେଲା ଏନ୍ତା ନାଇଟ୍ ଡ୍ୟୁଟି କରୁଛ ମୁଇଁ ଜାନୁଛେଁ। କାଁ ହେଲା? କାଁ ହେଲା ଯେ ବୋଲେ ତୁମେ ଏଥର ବିହା ହେବ ବୋଲେ ପଇସା ପତର ଗୁଡ଼ାକ ଠୁଲାସି ବୋଲଛ ନା? Yes, yes. Subscribe, like ମାରିଦେବ। ହଁ, ମୁଇଁ ଜାନ୍ନି ନ। ଯେ ଏଟା ଦାଢ଼ି ମାଡ଼ା କାଁ ହେଲା ନି କାଟବାର, ପଇସା ବଞ୍ଚଉଛ କାଁ ବିହା ହେବ ଯେ? କାଲକେ କାଟମା, କାଲକେ କାଟିଦେମା। ହେଁ? କାଲକେ କାଟିଦେମା। କାଁ କରବ ହୋ, ଏଟା ମୁଇଁ ବି ଏଟା ବିହା ବରତ ନେମି ବୋଲେ ଆମରଟା କାଁ କରମା? ଚଲବା ନା? ବେଲେ ଶୁନ ଭାଇଆ, ମୋରଟା ବି ତ ଇ ବର୍ଷ ବିହା ହେମି ବେଲେ ଟିକେ ହାତ ଟିକେ ମିଲେଇ ଦିଅ। ହେନ୍ତା ନି ମିଲନ, ଆମରଟା ଏନ୍ତା ମିଲାସ। ଜାନଲ କି ନି? ବେଲେ ତୁମେ କାଲି ଆଇବ ସିନା ବୁଲି ବୁଲା ଫେନ୍ ଆମେ ବିହା ବାବଦରେ କଥା ଲାଗମା। କଥା ଲାଗମା। ନାଇଁ, ଆର୍ ମୋର୍ ବି ତ ଟାଇମ୍ ହେଲାନ। କାଲି କେନ୍ତା କଲେ କଲେ ୟା। କାଲକେ ମୁଇଁ ବି ବ୍ଲଗ୍ ଷ୍ଟାର୍ଟ କରମି। କାଲି ମୁଇଁ ନୂଆ ଚ୍ୟାନେଲ୍ କାଲି। ନୂଆ ଚ୍ୟାନେଲ୍ ଯେ କାଁ କରବା, ମୋର୍ ଭଞ୍ଜା କେ ଦେଖୁଛେଁ କାମ କରବା ଲାଗି। କାଲି ନୂଆ ଚ୍ୟାନେଲ୍ ଖୋଲିଛେଁ। ଏଡ଼େ ବେଲୁ କାମ କାମ ହେଇଯିବ, ମୋର୍ ଭଞ୍ଜା ବୁଲ ହୋ, ହେଁ? ଛୋଟ ବେଲୁ ତାମିଲନାଡୁ ପଲେଇ ଯାଇଛ ଯେ। କାମ କାମ ହଉଛ, ଟିକେ ବୁଲି କିନା ପଲେଇ ଆତା, ତାର ଘାଡ଼େ ଘାଡ଼େ କିନା ଘାଡ଼େ ଘାଡ଼େ ଯାତା। ଘରେ ବୁଲୁଥିବ କାଣା। ଯା ବି ମୋର୍ ଭଞ୍ଜା ଗୁଟେ ବୁଝବାର୍ ଲୋକ୍ ଆରେ। ଏନ୍ତା ଭଞ୍ଜା ମାନେ ଥିଲେ ଲୋକେ ବି ଖୁସ୍ ଲାଗି ଯାସି, ନିଜର ମା ବୁଆ ବି ବହୁତ ଖୁସ୍। ଭଞ୍ଜା ଚେହେରା ଟିକେ ଦେଖ ତ। ହେଁ? ଆର୍ ନି ଦିଶେ ନ କାଁ? ଯା ବି ହଉ, ଏନ୍ତା ଭଞ୍ଜା ମାନେ ଥିଲେ ବି ଭଲ୍ ହେ। ଭଞ୍ଜା ହାଇ ଟେ କରିଦିଅ। ହାଇ ଟେ କରିଦିଅ। ତୁମର ଚେହେରା ଦେଖି ନା ଲାଇକ୍ କର, କର, କର। ହାଇ ବୋଲ ଦିଅ। କାଲକେ ତମର ଆଡ଼କେ ଆମେ ବାସ୍। ଆର୍ ଠିକ୍ ଅଛେ ଆଜ୍ଞା ମାନେ, ରଖୁଛୁଁ। Good night. Good night. ଆମର ଭିଡିଓ ଏତେ ଥିଲା, ତାର୍ ମାନେ ମୁଇଁ କ୍ୱାର୍ଟର କେ ଗଲେ ଯାକ ଆମେ ଫେନ୍ ଏହା ରନ୍ଧା ବଢ଼ା କରମୁ। ଇଟା ତାର୍ ମାନେ 9 ବାଜି ଗଲାନ, ବେଲେ ମୁଇଁ ଗୋଟେ ନାଇଟ୍ ଡ୍ୟୁଟି ଇଟା ଯେ ଅଛେ ମୋର୍ ସାଙ୍ଗ ଗୁଡ଼ା, ମୁଇଁ ତାର୍ ମାନେ ପାଖର୍ କମ୍ପାନୀରେ କାମ କରସି। ମୁଇଁ ବି କାମ ବି ଜାନିଛେଁ ଯେ ମୁଇଁ ଦୁସରା କାମ କରସି, ବେଲେ ମୋର୍ ଟାଇମ୍ ହେଲାନ, ବେଲେ ରନ୍ଧା ବଢ଼ା କଲେ ତାର୍ ମାନେ ଖାଇମୁ। ଖାଇମି ବେଲେ ଏନ୍ତା 10:30 ବାଜି ଯିବା। ଏଇ ମଙ୍ଗଳା ସକାଲ ପୁଆ ତକ୍ କରବେ କାଲ୍ ସକାଲ। କାଲକେ ନୂଆ ବ୍ଲଗ୍ ଆସବା, ଯେନ୍ କମେଡି ବି ଆସବା, ସବୁ ଆସବା। କମେଡି ବି ଟିକେ ଟିକେ ହେବା, ହେଲା। ଠିକ୍ ଅଛେ ଭାଇ, ଗୁଡ୍ ନାଇଟ୍, ବାଏ।